ସମସ୍ତଙ୍କୁ ନମସ୍କାର। ଆଉ ଗୁଟେ ସ୍ୟାଡ୍ ନ୍ୟୁଜ୍ଟା ଆପଣମାନଙ୍କର ପାଖକେ ଆନିଛେ ମୁଇଁ। ସୋ, ଆପଣମାନେ ତ ଜାନିଛନ୍ କି କରୋନା ମହାମାରୀରେ କେତେ ଲୋକର ଅସୁବିଧା ହେଲା, ବହୁତ କିଛି ଆମକୁ ଫେସ୍ କରବାକେ ପଡ଼ଲା, ବହୁତ ଲୋକ ନିଜର ଜୀବନ ବି ହରେଇ ଦେଲେ। ତ ସେ ମହାମାରୀ ଟାଇମ୍ରେ ବଲାଙ୍ଗୀରର ରାଜା ଜାଲ, ସେମାନେ ନିଜର ଜୀବନର ବାଜି ଲଗେଇ କରି ବହୁତ ଲୋକର ହେଲ୍ପ କରିଛନ୍। ସେମାନେ ଗୁଟେ ବହୁତ ଭଲ୍ ସମାଜସେବୀଟେ ହନ୍। ତ ସେମାନେ ବର୍ତ୍ତମାନ ଏବେ ବୋନ୍ ମ୍ୟାରୋ କ୍ୟାନ୍ସରରେ ପୀଡ଼ିତ ଅଛନ୍। ତ ବୋନ୍ ମ୍ୟାରୋ ଟ୍ରାନ୍ସପ୍ଲାଣ୍ଟ ଲାଗି 20 ଲାଖ୍ ଆମାଉଣ୍ଟଟା ଦରକାର ହଉଛେ, ତ ସେମାନେ ଫାଇନାନ୍ସିଆଲି ଷ୍ଟ୍ରଗଲ୍ କରୁଛନ୍। ତ ଆପଣମାନଙ୍କର ଦ୍ୱାରା ଯାହା ବି କିଛି ହେଲ୍ପ ହେବା, ଆପଣମାନେ ସମସ୍ତେ ହେଲ୍ପ କରୁନ୍। ମୁଇଁ ଆକାଉଣ୍ଟ ଡିଟେଲ୍ସଟା ଦେଇ ଦଉଛେଁ, ଆପଣମାନେ ଯାଇକିରି ସେନେ ତାଙ୍କର ହେଲ୍ପ କରୁନ୍, ଫାଇନାନ୍ସିଆଲ ହେଲ୍ପ କରୁନ୍। ସେମାନେ ଗୁଟେ ବହୁତ ଭଲ୍ ସମାଜସେବୀଟେ ହନ୍। ତ ମେଡ଼ିକାଲ କେସ୍ ଏନ୍ତା ହେଇଯାଇଛେ କି ସେମାନେ ଏଛନ୍ ବର୍ତ୍ତମାନ ଗଭର୍ନମେଣ୍ଟ ହସ୍ପିଟାଲରେ ଚେକ୍ କରୁଛନ୍, ଯେନ୍ଟା କି ଭଲ୍ ଭାବରେ ସେ ଫେସିଲିଟିଟା ନି ମିଲି ପାରବାର୍। ତ ନିହାତି ଇ ଜିନିଷଟା ପ୍ରାଇଭେଟରେ ହିଁ ବହୁତ ଭଲସେ ହେଇପାରବା। ତ ଆପଣମାନେ ଟିକେ ପ୍ଲିଜ୍ ଦୟାକରି ହେଲ୍ପ କରୁନ୍ ସେମାନଙ୍କୁ। ଯଦି ଏନ୍ତା ଟାଇମ୍ରେ ସେମାନେ ଆମକୁ ହେଲ୍ପ କରିଛନ୍ ବେଲେ ଏଛନ୍ ଆମର ବି ସମୟ ଅଛି କି ଆମେ ସେମାନଙ୍କୁ କିଛି ଗୁଟେ ତ ହେଲ୍ପ କରିପାରମା ଆଟଲିଷ୍ଟ। ସୋ, ଆପଣମାନକେ kindly request all of you କି ଆପଣ ସେମାନକେ ଯାଇକିରି ସହାୟତା କରୁନ୍। ନମସ୍କାର।